ବନ୍ଦେ। ମା ତାରା। ବନ୍ଦେ। ମା ତାରା। ସୁଭାଷ ବୋଷ କି, ସୁଭାଷ ବୋଷ କି, ସୁଭାଷ ବୋଷ କି। ସେ ଛୁଆ ଗୁଟେ ଇଆଡ଼େ। ଦେଖ, ମିଷ୍ଟି ପଢୁଛନ୍। ହାଏ। ଖାଲି ହାଏ କରନ, ଆଉ କିଛି ନି ଜାନି। ବାବୁ, କାଣା କରୁଛ? ତମର ଟାସ୍କ ଚାଲଲା ନ କେଁ? ଟାସ୍କ କରିଦିଅ, ନାଇଲେ ଦିଦି ଇନୁ ଆଜି ଟିକେ ମାଡ଼ ଖାଇବ ଆଉ। ଓଃ, ଓଃ। ଇଟା ତମେ କରିଛ କି ଅଧା କିଏ କିଏ କରିଦେଇଛନ୍ ଏତେ ଟାସ୍କଟା? ଓଃ, ବହି ପଢ଼ା କେଁ? ଓଃ, ଓଃ। ଚିରି ଯିବା, ଚିରି ଯିବା, ପଲେଇ ଗଲାନ। ଇଟା ଲେଖ, ପୁରା କମ୍ପ୍ଲିଟ କରବା ଅଛି ସବୁ ଯାହା ପୁରା ଅଛି। ତିନଟା ଆର୍ ଦୁଇଟା ଦେଇଛନ୍। ଆର୍ ଏତେ ଅଛି, ତାହେଲେ ଜଲଦି ଇଟା ଲେଖ, ଯେତେ ପାରୁଛୁ। ମିଷ୍ଟିଟା ଟିକେ ଟିକେ ପଢ଼େଇ ଦେସି ବାବୁକେ। ମୋର୍ ବାବୁ ଟିକେ ପାଠରେ ଟିକେ ଦୁର୍ବଳ। ତାର୍ ଫେସ୍‌ର ଏକ୍ସପ୍ରେସନ୍ ତ ଦେଖୁଛ। ଦେଖାଅ ଆଜ୍ଞା। ଓ, ଲୁକେଇ ଦେଇଛେ ଆଜ୍ଞା। ଗୋଟେ ରଖମି। ଓ, ରାଜାଣୀ ପୁରା, ଓ। ଆର୍ ଗୋଟେ ତ କେନ୍ ଦିନ ରଖମି। ବୁଆ, ହେଟା କେନ ରହେବା ଆରୁ? କାଁ କରବ? ହେନ କାଣା ଜାଗା ଅଛି ବଲ୍? ଲେଖ ଜଲଦି। ହଁ, ବଢ଼ିଆ ଦିଶୁଛି। ହଁ, ଲେଖ ଜଲଦି। ଜଲଦି ପାଠ ପଢ଼। ମିଷ୍ଟି, ତୁଇ ଟାସ୍କ କଲୁ ନା ଆଜି? କେତେ କଲୁ ନ? ସବୁ। ସବୁ କରୁଛୁ? ହେଁ? ଭାଇ ନି କରବାର୍ କେଁ? ବାବୁ? କାଁ ବୋଲଛୁ? ସରିଲା? ଖୁସି ଯେନ, ଆର୍ କିଛି ବି ଲେଖବାର୍ ନି ତାଲେ। ହେ। ହଁ। କାଲି ରାତି ଟିକେ ଟିକେ ପଢ଼ସି। ଧର ତ। ଚଲ। ବ, ବ, ବ। ଏ ପଢ଼ାରେ, ଏ ଦେ, ଦେ, ଦେ। ଡ। ଏ ଦେ, ଏ ଦେ, ଏନ୍ତା କରବୁ, ଏନ୍ତା କରବୁ, ଏନ୍ତା କରବୁ। ଓକେ? ଚାଲ, ଗୁଟେ ଲାଇନ୍ ମୁଇଁ ଲେଖି ଦଉଛେ, ହେଲା? ହେଲା? ଏ ଦେ, ଏ ଦେ, ଏନ୍ତା କରବୁ, ଏନ୍ତା କରବୁ। ଏନ୍ତା କରବୁ, ଏନ୍ତା। ଗୁଟେ ଲେଖିଦେନି ନ, ବାକିଟା ଲେଖ। ଲେଖ ଜଲଦି ଲେଖ। ବାପା। ହଁ। ଆସ ତ ଟିକେ। ହଁ, ବେଶ। ତାପରେ ଫେର୍, ହଁ, ହଁ, ହେଲା ଯେ। ବାପା, ଟିକେ ଧର ତ। ହେଲା ଯେ, ହେଲା। ବାପା। ଭଲ ପଢୁଛେ ବାବୁ, ଗୁଡ୍ ବୟ। ବାପା। ବାବୁ ଲାଗି ଚକୋଲେଟ୍ ଅନା ହେବା। ଧର ତ ଟିକେ ମୋବାଇଲ। ନାଇଁ। ହେଲିକପ୍ଟର ଯିମା। କାକା। ହେଲିକପ୍ଟର। କାକା। 1000 ଟଙ୍କା। ଟେବୁଲ ଟିକେ ଦିଅ ତ, ଟେବୁଲ। ଲେଖ, ଜଲଦି ଲେଖ। ଏ ଟେବୁଲ ଟିକେ ଦିଅ। 25 ଟଙ୍କା ହେଲିକପ୍ଟର ଘିନମା, ଘିନମା ଯେ ପହଲା ଲେଖ ତ। ଲେଖଲେ ହେଲିକପ୍ଟର ଆଏବା କି ନି ଲେଖଲେ ଆଏବା? କଲେକ୍ଟର ହେବ ପରେ ତମେ? କଲେକ୍ଟର ହେଲେ ତ ଆମେ ବୁଲମୁ ନ ହେଲିକପ୍ଟରରେ ଆଉ। ବସ, ଲେଖ, ଲେଖ, ଲେଖ। ଲେଖ ଜଲଦି ଲେଖ। ଯିବା, ଯିବା। ଶୁଇବାର ଲାଗି ନି କହିଲି, ଲେଖବାର ଲାଗି କହୁଛେ। ବେଶ, ଠିକ୍ ଅଛେ। ବେଶ। ହଁ। ଠିକ୍ ଅଛେ, ହଁ, ବଢ଼ିଗଲା। କାକା, କାକା, ଟେବୁଲ ଟିକେ ଦିଅ ତ, ଟେବୁଲ, ସେ ଟେବୁଲ ଦେଖାମି ତମକେ। ହେଲା, ଲେଖ, ଭଲସେ ଲେଖ। ଲେଖ, ଇଥିରେ, ଇଥିରେ, ଇଥିରେ ଲେଖ, ଇଥିରେ ଲେଖ, ଇଥିରେ ଲେଖ, ଇଥିରେ ଲେଖ। ଏଇଟା କେନ୍ତା ଲେଖା ହେଇଛେ, ଏନ୍ତା ଲେଖ। ହେଁ? ଫଟୋରେ ତ ଲେଖ। ଦେଖୁନ୍ ଆଜ୍ଞା, ଆମର୍ ବାବୁ କେନ୍ତା ପାଠ ପଢୁଛନ୍ ଯେ। ପୁରା ଯେ 100ରୁ 100, 100ରୁ 100 ଅଙ୍କ ଆସବା। ଏଇଟା ତ, ଏଇଟା ନେଇ, ଏଇଟା ଜଲଦି ହେଲିକପ୍ଟର ଘିନମା, ଜଲଦି ପଢ। ଇବା, ଇବା, ଇବା। କ୍ରିକେଟ ଖେଲବା ବେ। ଇବା। କାଣା ଦେଖିଲ ଏଇଟା? ଗୋଲ କରିଦେଲ ନା ଜେଠା। ବୋଇଲେ କଣ? ଆଶୀର୍ବାଦଟା ଦିଅ, ଆଶୀର୍ବାଦଟା। ଏ ଦେଖୁନ୍ ଆଜ୍ଞା, ଗଧର ଅବଡ଼ ଆନି ଯାଉଛନ୍। ଏ ଦେଖୁନ୍, ଫଲ୍ ଲେଖିଛନ୍ ଆମର୍ ବାବୁଟା। ଗୋଲ କରୁଛନ୍। ସେଇଟା ଦିଅ। ମଗେଇ ଦେଉଛନ୍, ମଗେଇ ଦେଉଛନ୍। ହଁ, ମଗେଇ ଦିଅ। ଆଉ କ୍ୟା? କାଁ ହେଲା? ଲେଖିଦେ, ନାଇଁହେଲେ ମାଡ଼ ଖାଏମା। କାଁ ବୋଲଛୁ କହ। କେନ୍ଟା ନି ଜାନୁ? ଏଟା ଜାନବୁ ବୋଇଲେ ସିନା, ଚାଲ ବତେଇ ଦେମି ମୁଇଁ, ଚାଲ। ଚାଲ ବତେଇ ଦଉଛେଁ, ଚାଲ। ମିଷ୍ଟି ଧର ତ, କ୍ୟାମେରା ଟିକେ ଧର। ନିନି, ହ୍ୟାଲୋ। ହ୍ୟାଲୋ। ହଁ, ଯା। ଆମର ଇନ ଏଇଟା ଚାଟି ମାନେ ଏଇଟା ଘର କରିଛନ୍ ଆମର ଗଛରେ। କାଣା ବୋଲସନ୍ ଏଟାକେ? ଓ କାଇ, ଚାଟି କ୍ୟାଟେଗୋରୀରେ ତ ଆସନ୍। ଓ, ଭିଡିଓ ବନେଇଛ, ଦେଖୁ। ଟିକେ ରହ, ଟିକେ ରହ। ନି ହଲା, ହଲା, ନି ହଲା। ଓ, ତା ମାନେ ମାଚିସ୍ ଚଲାବ କେ। ଆମର ଆମ୍ ଗଛେ କାଇ ଗୁଡ଼ା ହେଇଛେ। କାଇ ଗୁଡ଼ା। ବାବୁ, ର, ର, ଏ ଦେ, ଦେ, ଦେ। ଆମର ବାବୁ ଏବେ ଏବେ ନନି ହଉଛେ, ବାବୁ ଥିଲେ। ଦେଖୁନ୍, ଏଦେ ନିଆଁ ଖେଲୁଛନ୍, ଦେଖୁନ୍। ନିଆଁ ଖେଲୁଛନ୍, ହେ ଦେ, ଦେ। ଠଉ! ଭକୁଆ। ଦେଖଲେ, ଦେଖୁନ୍, ମାକଡ଼ ବେଲେ କେନ୍ତା ଡରୁଛନ୍। ଇହାଦେ କା ତ ମୁଇଁ ଦୁକାନରୁ ପଲେଇ ଆସଲିନ, 10:30 ହେଇଗଲାନ। ଆଉ ଇହାଦେ ଦେଖୁନ୍ ଆମର ପୁତ୍ରା ବାବୁଟା କାଣା କରୁଛନ୍। ସେ ନିଆଁ ଖେଲବାରେ ବହୁତ ବ୍ୟସ୍ତ ରହୁଛନ୍, ପାଠ ପଢ଼ବାରେ ଟିକେ ଇଚ୍ଛା ନି କରବାର୍। ଏଦେ ଲୁକବେ, ତାଙ୍କର କାମ ହେଲା ହେଟା। ଏଦେ ଦେଖୁନ୍। ଦେଖୁଛନ୍, ଦେଖୁଛନ୍, ଦେଖ ଲୋକ। ଛି ଦେଲେ। ନି ଧରିଦେବ। ଦେଖୁନ୍, ଇଟା ଆମର ଭାଉଜଟା ଶାଗ ବାରୁଛନ୍। କାଣା ହେବା ଆଜି ଇଟା? ଶାଗ ଭଜା। ଶାଗ ଭଜା? ହେନ୍ତା ବି କାଣା ଥିସି କେଁ ଶାଗ ଭଜା? କାଣା ଚାଲିଛେ ଇଟା? ମଟର ଚନା? କାଣା ହେବା? ପାସ୍ତା ବନାବ କେଁ? ହେଁ? କେନ୍ତା ଲାଗ୍ବା? ଖାଇ କରି ଦେଖବ କେନ୍ତା ଲାଗ୍ବା। ଭଲ୍ ନି ଲାଗଲେ? ନି କେନ୍ତା ଲାଗ୍ବା। ଭଲ୍ ନି ଲାଗଲେ? ଲାଗ୍ବା ଯେ। ଲାଗ୍ବା ତ? ନି ଲାଗଲା ବୋଲେ ଦେଖ ଫିର୍। ନି ଲାଗଲେ ପାସ୍ତାକେ ଏଇଟା ଧୁଇ ଧୁଆ କରି ରଖିଦେବ। ପାସ୍ତା ଧୁଇକି ରଖିଦେବ? ଆରେ ବାପରେ, ଭଲ୍ ବୁଦ୍ଧି ଅଛେ। ଫେର୍ ଆର ଦିନେ ବନାବା। ଆର ଦିନେ ବନାବା କେଁ? ଧୁଇ ଧୁଆ ଦେବା ଆରୁ। ଭଲ୍, ଭଲ୍, ଭଲ୍। ଏନ୍ତା କଲେ ତ ଆମର ଇଣ୍ଡିଆରେ ବହୁତ ସାରା ସାମାନ ବି ବଞ୍ଚି ଯିବା। ହେତେ ଦିଅ ନ। କାଇଁ ଖରାପ ଭାବବ ଯେ ଚନା ଦେସି ବନେଇ କରି ଚନା। ନାଇଁ, ନାଇଁ, ନାଇଁ। ହେତେ ତ ଠିକ୍ ଅଛେ, ଆମର ଆଜ୍ଞା ପାସ୍ତା ବନା ହଉଛନ୍। ଆରୁ ଆମେ ଖାଏମା। ଆଉ ଆମର୍ ଆଉ କିଛି କାଣା କହବାର୍ ଲାଗି ଚାହୁଁଛ କେଁ? କାଣା କହେମି? ଆଜ୍ଞା କ୍ୟାମେରାକେ ଦେଖିଲେ ଲାଜ ହଉଛନ୍ ତେଲ୍। କାଁ କର୍ମା କହୁନ୍? ହାଏ, ଗୁଡ୍ ମର୍ଣ୍ଣିଂ। ମୁଇଁ ଆଜି ପାସ୍ତା ବନେଇଛେଁ, ଆଜ୍ଞା ଖାଉଛନ୍। କେନ୍ତା ଲାଗୁଛେ ପଚରାମା ଯାଅ। ଖାଇସାରଲନ କେଁ? କେନ୍ତା ଲାଗୁଛେ ପାସ୍ତା? ଭଲ୍ ଲାଗୁଛେ, ଧନ୍ୟବାଦ। ଆର୍ ଭଲ୍ ନି ଲାଗଲା ବେଲେ? ଭଲ୍ ନି ଲାଗିଥିଲେ ରଖିଦେଇଥିତି ଆଉ। ଓହୋ। ଆଉ କାଣା? ପାସ୍ତା ଭଲ୍ ଲାଗୁଛେ। ସନ୍ଧ୍ୟାକେ କାଣା ବନାବ କହ? କାଣା ଖାଇବ? ଜାଣା ବନାବ, ଜାଣା ଖାଇଦେମା। ଜାଣା ବନାଲେ ଖାଇବ? ବୋଲେ ଭାତ ଖାଇବ। ଖାଇବ। ଇନ ତ ମା ଶୁଇଛନ୍। ଶୁଇଛ କେଁ ମା? ଏଦେ ରୋଶନ। ହାଏ କର। ରେଶମା। ଆର୍ ନାନୀ କାଁ କରସନ୍? ଇଟା ଖଟ୍ ବେଡସିଟ୍ ପକଉଛନ୍। ଇଆଡ଼େ ଶୁଇବେ ନ ତ, ହେଥିଲାଗି ବେଡସିଟ୍ ପକାଲେ ନ ଏତ୍କି ବେଲୁ। ଯେତେବେଲେ ପକାଲ ସେତେବେଲେ ଶୁଇବ। କାଣା ଦେଖୁ? ରୋଶନ ପୁରା ସୁତରଟା, ଟିକେ ବଦମାସ ନାଇଁ ହନ୍। ହ୍ୟାଲୋ, ଇହାଦେ ତ ଆମର ଖାନା ପିନା ସରିଗଲା। ଆମର ଆଜ୍ଞାଟା ବନେଇ ଦେଇଥିଲେ, ଆମର ଲାଗି ପାସ୍ତା ବନେଇ ଦେଇଥିଲେ, ଆମେ ଖାଇଦେନୁ। ଆରୁ ଇହାଦେ ମୁଇଁ ଯାଉଛେଁ ଟିକେ ମାର୍କେଟ, ବାପା ଦୁକାନରେ ଟିକେ ବସଛେଁ, କାଏଁ କି ବାପାର ଆଖିରେ କିଛି ଗୁଟେ ଅସୁବିଧା ବହୁତ ହଉଛେ, ଖୁଜଉଛେ ବୋଲଛନ୍ ତ, ବେଲେ ସେ ଯାଉଛନ୍ ଟିକେ ଡକ୍ଟର ନିକେ ଯିବେ, ମୁଇଁ ବସଲେ। ଆଉ ବାକି ଭିଡିଓଟା ସେନ କଣ୍ଟିନ୍ୟୁ ରଖମା। ଆଉ ଦାଢ଼ି ଫାଡ଼ି ବି ଇଟା ମାନେ ଟିକେ ବାଲ୍ ଟିକେ ସେଟିଂ କରିଦେମା, ବଡ଼ ବଡ଼ ହେଇଗଲାନ। ଠିକ୍ ଅଛେ। ହେଇଗଲା, ଷ୍ଟାର୍ଟ। ବାବୁଟା ଗାଡ଼ି ହିଁ ହିଁ ବୁଲୁଛି। ନ, ଭଲ୍ ଦିଶୁଛେ, ହେନ୍ତା ହେତେ ବି ଖରାପ ନାଇଁ ଦିଶବାର୍। ହେଟା ନାଇଁ ଦିଦି। ନାଇଁ, ନାଇଁ, ଜନା ନି ପଡ଼େ, ପିନ୍ଧଲା ପରେ ଜନା ନି ପଡ଼େ। ବାବୁଟା ଘିନି ଆସିଛେ କାଣା ଗୁଟେ, ଆଉ ଘିନୁଛେ କାଣା ଗୁଟେ। ଆମର୍ ନେଇଟା ଏତେ କାନ୍ଦୁଛନ୍, ତାକର୍ ପ୍ୟାଣ୍ଟ ପରେ ତାଙ୍କୁ ଟିକେ ଭଲ୍ ନାଇଁ ଲାଗ୍ଲା। କିଛି କହବାର୍ ଲାଗି ଚାହୁଁଛ କେଁ? ନାଇଁ, କିଛି ନାଇଁ। କିଛି। ଏ ବାବୁଟା ପ୍ୟାଣ୍ଟ ସାର୍ଟ ଘିନି ଆନଲା, ମତେ ଗାଡ଼ି ଘିନି ଦିଅ ବୋଲୁଛନ୍। ଗାଡ଼ିଟା ନି ଘିନି ଦେଇକରି ମାଡ଼ଟା ଦେଲେ କେନ୍ତା ହେବା? ତ କାହିଁ ଯାଇଛନ୍? ଫାଇନାଲି ପଟେଇ ଦେଲା ତାର୍ ମାମୁକେ, ଆର୍ ଗାଡ଼ି ଘିନବାର୍ ଲାଗି ଭୁର୍ତେଇ ଦେଲା। ଆମର୍ କୃଷ୍ଣାଟା ତାର୍ ମାମୁନୁ ଖର୍ଚ୍ଚା କରେ ବୋଲଛେ। ଦେଖୁନ୍, ଏଟା ଘିନମା, ସେଟା ଘିନମା ବୋଲଛେ। ଗୁଡ୍ ଇଭିନିଂ ସମକୁ। ଆରୁ ଇହାଦେ ସନ୍ଧ୍ୟାର 8:30 ହେଇଗଲାନ। ଆରୁ ଇହାଦେକା ଆମେ ଦୁକାନ ବନ୍ଦ କରି ସାରଲୁ। ଆରୁ ମ୍ୟାଡ଼ାମ ଘରେ ଘିନି ଆସିଥିଲେ ବାବୁର ଲାଗି ଆର୍ ନିନି ଲାଗି ପ୍ୟାଣ୍ଟ। ଯେ ବାବୁକେ ତ ଦେଖଲେ, ସେ ପ୍ୟାଣ୍ଟ ଘିନବାର ଜାଗାରେ ଅଲଗା କିଛି ଘିନମି ବୋଲତା, ତାର ଖେଲନା ଘିନମି ବୋଲତା। ଯେ ଘିନଲେ ନି ଘିନିନ୍ ବୋଧେ, ତାଙ୍କର ପସନ୍ଦରଟା ନି ମିଲଲା। ଆଉ ଇହାଦେକା ସେ ଭାଇଟା, ମାନେ ମୋର୍ ସଲା ଭାଇ କହେସି ତାଙ୍କୁ, ସେ ନେଇକରି ପଲାଲେନ, ଘରେ ଛାଡ଼ିଦେବେ। ଆରୁ ମୁଇଁ ବି ଟିକେ ଛାଡ଼ିକରି ପଲଉଛେନ। ଆଜିର୍ ଲାଗି ଏତ୍କି। ଆଉ ହ୍ୟାପି ଗଣତନ୍ତ୍ର ଦିବସ। Good night.